ଇଥର ଆମର୍ ଗାଁରେ କେନ୍ତା ପାନ୍ ବର୍ଷୁଛେ ଦେଖ, ଆରୁ ଯେନ୍ ହିସାବେ ପାନ୍ ବର୍ଷୁଛେ ଯେ ନେ କହନ। ଇଟା ସେ ପହତିଆନୁ ବର୍ଷୁଛେ ପୁରା ନନଷ୍ଟପ୍। ମତେ ଯାହା ଲାଗୁଛେ ଇଟା ସେ ଇନ୍ଦ୍ର ଦେବତାର ଭୁରକୁଟି। କାଁ କରି ବେଲେ ଡ୍ୟୁଟି ତ କରି ସାରିଲେନ, ତାରପରେ ଇଟା ଓଭର ଡ୍ୟୁଟି କରୁଛନ୍ କାଁ ସେ। ଆରୁ ଇଟା ଆମର୍ ପଡ଼ାରେ ଦେଖ, ବର୍ଷା ଲାଗି କେତନି କେତେ ପାନ୍ ହେଇଯାଇଛେ। ଆରୁ ଇଟା ଜଣେ ତ ବର୍ଷାରେ ଗାଧି ପକାଲାନ। ବ୍ରେକିଂ ନ୍ୟୁଜ୍, ଇଆଡ଼େ ଚପଲ ବି ଭୁଲି ନେଇଥିଲାନ, ଇଟା ଧରି ପକାଲି। ଆରୁ ଇଟା ଇଥର ଏନ୍ତା ଧୁରକୁଟା ବର୍ଷା ହେଲା ଯେ ଡୁଲି ମାନେ ବି ଇଟା ପେକ୍ ପେକ୍ ହେଇଗଲାନ। ଆରୁ ଝୁରି ତ ଖାଇ ଖାଇ ଅଧା ହେଇଯିବ। ଇଟା ଦେଖି ପାରୁଥିବ, ଆର୍ ଟିକେ ଟିକେ ବର୍ଷା ଇଟା ବଢ଼ି ଚାଲୁଛେ ଇଟା। ଆରୁ ଯେନ୍ ହିସାବେ ବର୍ଷା ହଉଛେ ଆର୍ ନେ ଛାଡ଼ିନ କାଁ ସେ, ଦୋରୁ ଦାରୁ ଦୋରୁ ଦାରୁ ଆର୍ ଟିକେ ଟିକେ ଆର୍ ଟିକେ ଟିକେ ଖାଲି ରୁକି ବସୁଛେ। ଆରୁ ଇଟା ହଉଛେ କୁରି ବନ୍ଧ, ଇଥି ପାନ୍ ଟିକେ ବି ନାଇଁ ଥାଇ ଦେଖ, ବର୍ଷାର୍ ଲାଗି ଇଟା ପୁରା ଅଧା ହେଇଗଲାନ। ଇଟା ହଉଛେ ଆମର୍ ଗାଁର ବରତଲ୍ ଦେଖ, ଆରୁ ବର୍ଷା ଇଟା ଟିକେ ଟିକେ ଛାଡ଼ଲାନ। ଆରୁ ଗାଁ ଭିତର ବି ଦେଖି ପାରୁଥିବ ଇଟା କେନ୍ତା ହେଇଛେ। ପଛେ ପାନ୍ ଟିକେ ଟିକେ ଦେଇଦେସି, କାଁ କରସ ମରି ମୁରା ଗଲେ। କାର୍ ଘର୍ ରେ ଏଟା? ଶଳା ଏଡ଼େ ଅନ୍ୟାୟକାରୀ ପଡ଼ାଥି ଅଛନ୍ ଯେ, ଓହୋ ହୋ ହୋ।